ନମସ୍କାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆପଣ ସମସ୍ତଙ୍କୁ ଅନେକ ଅନେକ ସ୍ୱାଗତ। ଆଜିକା ଆମେ ବହୁତ ହି ବଢ଼ିଆ ରେସିପିଟେ ବନାମା। ଏଇଟା ଦେଖୁନ୍, ନଦି ଝୁରି। ଆପଣମାନେ କିଏ କିଏ ଜାନିଛନ୍ କେଁ, ସିଓର ବତାବେ କମେଣ୍ଟରେ, ଏଇଟା କେଁ ଝୁରି କହେସନ୍ ଯେ। ଏଇଟା ତ ପ୍ରାୟ ନଦୀରେ ମିଲସି ଝୁରି। ଦେଖୁନ୍, ଏଇଟା ତାର୍ ମୁହଁ ଆଗେ କେନ୍ତା କଟା ଭଲିଆ ଅଛି। ଭଲ୍ କରି ଟିକେ ଧୁଇଦେମା। ଭଲ୍ କରି ସାବଧାନୀରେ ଏଟାକେ ଧୁଇବେ, ନାହେଲେ କଟାଟା ଆପଣଙ୍କର୍ ହାତେ ବି ଲାଗିଯାଇପାରେ। ଭଲ୍ କରି ଏଟା ସାଫ୍ କରି କାତିକେ ପହେଲା ଛଡ଼େଇଦେମା। ଯେନ୍ ମାନେ ବି ମୋର୍ ଭିଡିଓକେ ନୂଆ କରି ଦେଖୁଛ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଯେନ୍ତା କି ଆପଣମାନେ ନୂଆ ନୂଆ ରେସିପି ମାନେ ଦେଖିପାରବେ, ନୂଆ ନୂଆ ଭିଡିଓ। ଭିଡିଓଟି ପସନ୍ଦ ଲାଗଲେ ଲାଇକ୍ କରବାର୍ କେ ନି ଭୁଲବେ। ଭିଡିଓଟା ସାଙ୍ଗସାଥି ମାନକର୍ ସାଙ୍ଗେ ସେୟାର କରିଦେବେ। ଭଲ୍ କରି ଧୁଇ ସାରଲା ପରେ ଏଟା କାଟିଦେମା, ମୁଡ଼ ଅଂଶକେ ଅଲଗେଇ ଦେବେ। ଦେଖୁନ୍ କେତେ ବଢ଼ିଆ। ସେଥିରେ ହଳଦୀ ଟିକେ ଦେଇଦେମା। ସେଥିରେ ତେଲ୍ ଟିକେ ଦେଇକରି ଭାଜିଦେମା ପହେଲା। ବହୁତ ହି ଟେଷ୍ଟି ଲାଗେ। ଦେଖୁନ୍ କେତେ ବଢ଼ିଆ ଭାଜି ହେଇଯାଇଛେ, ଏଇ ହିସାବରେ ଭାଜବେ। ଆଉ ସେଥିରେ ଆମେ ମସଲା ଦେମା, ଜିରା, ଧନିଆ, ଲେସୁନ୍, ସୁର୍ଷୋ, ମିର୍ଚା। ଆଉ ସେଥିରେ ମୁଇଁ ହଲ୍ଦି ଆଉ କଲର୍ ଗୁଣ୍ଡ ବି ଆଡ଼୍ କରିଦେଇଥିଲି। ଦେଖୁନ୍ କେତେ ବଢ଼ିଆ ମସଲା ହେଇଛେ। ସେଥିରେ ପତାଲି ଦେମା ଦୁଇଟା ଗ୍ରାଇଣ୍ଡିଙ୍ଗ କରି କରି। ଗ୍ରାଇଣ୍ଡିଙ୍ଗ କରି କରି ଦେଲେ ତାର୍ ଝୋଲ୍ଟା ବହୁତ ହି ବଢ଼ିଆ ହେସି। ଭିଡିଓଟା କେନ୍ତା ଲାଗଲା ଯେ କମେଣ୍ଟ ଦ୍ୱାରା ନିଶ୍ଚିତ ଭାବରେ ବତାବେ। ଦେଖୁନ୍, ଇଟା ରେଡି ହେଇଗଲାନ ଝୋଲ୍ଟା। ବହୁତ ହି ବଢ଼ିଆ ହେଇଛେ। ଝୁରି ଆମେ ଇହାଦେ ଦେଇଦେମା ସେ ଝୁରିକେ। ଭଲ୍ କରି ମିକ୍ସ କରି କରି ସେଥିରେ ପାଣି ଟିକେ ଦେଇଦେମା। ବେଶୀ ଝୋଲ୍ ନି ରଖ୍ଲେ ଭଲ୍ ଲାଗ୍ସି। ଚୁପ୍ ଚୁପ୍ ଟାଇପ୍ କରିବେ। ଦେଖୁନ୍ କେତେ ବଢ଼ିଆ ହେଇଛେ। ରେଡି ହେଇଗଲାନ। ସେଥିରେ ଆମେ ଉପରେ ଦେଇଦେମା ଧନିଆ ପତ୍ର। ଏନ୍ତା ନୂଆ ନୂଆ ଭିଡିଓ ଦେଖବାର୍ ଲାଗି ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍। ଦେଖୁନ୍, ଇଟା ରେଡି ହେଇଗଲାନ। କେତେ ବଢ଼ିଆ ହେଇଛେ ଦେଖୁନ୍। ହୋଟେଲ୍ ବି ଫେଲ୍ ଏ। ଆପଣମାନେ ସିଓର ଟ୍ରାଏ କରୁନ୍ ଘରେ। ହୋଟେଲ୍ ରେଷ୍ଟୁରାଣ୍ଟ ସବୁ ଫେଲ୍ ଏ, ନିଜେ ଆପଣମାନେ ତିଆରି କରିପାରବେ ଘରେ। ରହୁଛେଁ, ଜୟ ଜଗନ୍ନାଥ।